ଧୀରେ ଧୀରେ ଯା। ବୁଆ, ଏତେ ଶୀତ ହେଲା, ଧୀରେ ଧୀରେ ମୁଇଁ ଯିମି କାଁ ଗୋ? ବୁଢ଼ା ବୁଢ଼ୀ ଲୋକ ମରି ନାଇଁ ଯାଏ। ଯେ ଶୁନ ତ। ବାପାକେ ପହଲା ଡାକ ଦେଲା, ତାପରେ ମାକେ ଡାକ ଦେମା। ଶୁନବେ କି ନି ଯେ ଜନା ପଡ଼ବା। ବା, ଆଜି କାଁ ହେଲା ଯେ ପୂଜା ପାଠ ଗୁଟେ ବି ନାଇଁ କରି ଗୋ? ଆଜି ମିଷ୍ଟେକ୍ ଅଛେ। କେନ୍ତା କାଁ? ତୁମର ମିଷ୍ଟେକ୍ ଅଛେ କି ତୁମର ପୂଜାରୀ ମାନଙ୍କର ମିଷ୍ଟେକ୍ ଅଛେ? ପୂଜାରୀ ମାନଙ୍କର ମିଷ୍ଟେକ୍, ମୋରଟା ନାଇଁ ନ। ତୁମରଟା ନାଇଁ ନ? ହେନ୍ତା କାଁ? ହେତେ ପୂଜା ପାଠ ନାଇଁ କରି। ମାମୁ ଗୋ, ହେନ୍ତା ହେଲେ ଡାକ ଦେମା ନାଇଁ କେଁ? ମତେ ଛତରୁଡ଼େଇ ରଖିଥିବୁ ଗୋ, ତୋର ସେପାଶେ ମତେ ରଖିଥିବୁ ଗୋ। ତତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ମାମୁ ଗୋ, ମତେ ଛତରୁଡ଼େଇ ରଖିଥିବୁ ଗୋ, ତୋର ସେପାଶେ ମତେ ରଖିଥିବୁ ଗୋ। ମତେ ଛତରୁଡ଼େଇ ରଖିଥିବୁ ଗୋ, ତୋର ସେପାଶେ ମତେ ରଖିଥିବୁ ଗୋ। ତତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ଏ ବାବୁ, ଇଆଡ଼େ ଜଣେ ତେତେଲ୍ ତର ବଲେ ଇଆଡ଼େ ଗୁଡ଼ାକେ ଢୁଲ୍ ପରେ। ବରେ ଗଜା ବଇସି। ଇ ଗାଁର ଦେବୀ ଦେବତା ବି ତୁମକୁ ନାଇଁ ଖାଇବାର ବଲେ। ଏ ଗଜା ବଇସିଆ। ସବୁ କର୍ମ ପୂଜା ପାଠ କଲା ବେଲେ ଉତ୍ପାତ ନାଇଁ। ମାମୁ ଗୋ, ମତେ ବୁଢ଼ା ବୁଢ଼ୀ ଲୋକକେ ଯଦି ନାଇଁ ଛାଡ଼ବାର, ତମେ ଧାଇନି ଟିକେ ଦେଖିଲେ ଆର୍ ଛାଡୁଥିବ କେଁ? ଜନା ପଡୁଛେ ବୁଢ଼ୀ ହେଲୁନ ରେ। ପଚଲା ପତର ଫେର୍ ବି କହୁଛେ ଗଛରେ ରହେମି ବୋଲିକେ, ଦେଖଲା ବେଲେ କେତେବେଳେ ଝଡ଼ି ପଡ଼ିମି ବୋଲି ଜାନବାର ନାଇଁ। ଜନା ପଡୁଛେ ବୁଢ଼ୀ ହେଲୁନ। ମାମୁ ଗୋ, ଶୁନ ତ, ମା କେନ୍ ଜିନିଷରେ ବେଶୀ ଖୁସି ହେସନ୍ ଜାନିଛ? ମନ୍ଦାର ଫୁଲେ ମା ହେସୁ ଖୁସି, ଧୂପ ଧୁଣା ଖାଇଥିସୁ ବସି, ଭକତର ଭାବେ ମା ଆସୁ ରସି, ମା ଗୋ ମୋର୍ ଜଗତ ଜନନୀ। ମନ୍ଦାର ଫୁଲେ ମା ହେସୁ ଖୁସି, ଧୂପ ଧୁଣା ଖାଇଥିସୁ ବସି, ଭକତର ଭାବେ ମା ଯାସୁ ରସି, ମା ଗୋ ମୋର୍ ଜଗତ ଜନନୀ। ମତେ ଆଶେ ପାଶେ ତ ରଖିଥିବୁ ଗୋ, ଦେଲା ଦରବାରୁ ତୁଇ ନାଇଁ ନେବୁ ଗୋ। ମତେ ଆଶେ ପାଶେ ତୁଇ ରଖିଥିବୁ ଗୋ। ଶିଖା ଶୁଖି ହଉଛନ୍ ରେ ବୁଆ, ଇଠାନକେ ଆସିକରି। ବେଲା ଦୋଷ ହେଇଯିବ, ନାଇଁ ଖୋଜ। ଇଗାର ଦେବେ ତା ଖାବେ ଯେ, ଇ ଗଜା ବସକେ ତ ଜହ କର କର ଯାତି। ମାମୁ ଗୋ, ମା ଶୁନଲେ କିନି? ମା। ହଏ। ତମର ଡାକ ନାଇଁ ଶୁନଲେ, କାହାର ଡାକ ଶୁନବେ? ସତେ କେଁ? ହଁ। ନାଇଁ ଶୁନବାର କି ଶୁନୁଛନ୍ ବୋଲଛେ, କାହାର ଡାକ ଶୁନବେ? ମାମୁ ଗୋ, ମା କେ ଡାକଦେଲା। ଆର୍ ପାରେ ଭଲସେ ଡାକଦେଲା, ସେ ଭାବ ବିନୋଦିଆ କେ। ଶୁନବେ କି ଯେ ଜଣା ପଡ଼ବା ନାଇଁ କେଁ? ସତେ କେଁ? ମାମୁ ଗୋ, ହେନ୍ତା ରେ ତୁମର ସାନଟାକେ ଆର୍ ବଡ଼ଟାକେ ମିଶେଇ କରିଦେବ, ଜାନଲ? ହେ ଆସ ହେ କହ୍ନେଇ ନବୁ ଅଭିମାନ, ତୁମ ପାଇଁ ନ ବୁଝାଇ ଅବୁଝା ମନ। କାଁରେ ଗଜା ଭୁସା ଲସରେ ଯାଉଛୁ କେଁ? ହେ ଆସ ହେ କହ୍ନେଇ ନବୁ ଅଭିମାନ, ତୁମ ପାଇଁ ନ ବୁଝାଇ ଅବୁଝା ମନ। ମାମୁ ଗୋ, ଆର୍ କାଣା ହେଇଛେ ଜାନିଛ? ହେ ଜଗତର ନାଥ ତୁମେ ଦୟାଲୁଆ ଠାକୁର। ହେ ଜଗତର ନାଥ ତୁମେ ଦୟାଲୁଆ ଠାକୁର, ଶରଣ ଦିଅ ହେ ପୟର ଚନ୍ଦା ଚରଣ, ପଛେ ଚରଣ ଚକା ନୟନ। ଆସ ହେ କହ୍ନେଇ ନବୁ ଅଭିମାନ, ତୁମ ପାଇଁ ନ ବୁଝାଇ ଅବୁଝା ମନ। କାଁ ହଉଛ ରେ ଗଜା ବଇସେ? ସୁରା ସୁତରା ନେ ପୁରା ଡବଲ ଟଚ୍ ପଡ଼ିଛେ, ଏନ୍ତା ହଉଛ। ମାମୁ ଗୋ, ଶୁନ ତ ପିଲା, ଶୁନଲେ କିନି ବୋଲୁଛେଁ, ଶୁନଲେ କିନି ଗୋ? ସତେ କେଁ? ହଏ, ହଏ। ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ। ତୁମରଟା ଥୁତମା ଫାଟି ଯାଇ ଯୁଡ଼େ କବାଟ ନାଇଁ ନ କେଁ? ତୁମର ଥୁତମା ଫାଟି ଯାଇ ଯୁଡ଼େ କବାଟ ନାଇଁ ନ କେଁ ବୋଲୁଛେ। ମୋର୍ ଥୁତନା ଫାଟବା। ହଏ। ତୋରଟା ପଛେ ଫାଟବା ଦେ। ଏ ଗଜା ବଇସିଆ। ମତେ ଫଟଉଛୁ ଯେ। ମାମା ଗୋ, ଭଗବାନ ଆମକୁ ଇ ଗୁଟେ ମାଟିର୍ ପିଣ୍ଡ ଦେଇଛନ୍। ଯଦି ଆମେ ଇ ମାଟିର୍ ଶରୀରରୁ ମୁକ୍ତି ପାଏମା, ଇ କଲି ଯୁଗରୁ ମୁକ୍ତି ପାଏମା ବଏଲେ, ସେ ହରି ନାମ ଏକା ଜପମା, ସେନୁ ବଡ଼ ଆରୁ ଭଲ୍ କାମ ବଏଲେ କିଛି ଆର୍ ନାଇନ ଜାନଛ ପିଲା। ମାମୁ ଗୋ, ସେଥୁର୍ ଲାଗି ହରି ନାମ ପାର କର, ଆର୍ ଇ ଭବ ସଂସାର ଉଦ୍ଧାର ହୁଅ ବୋଲୁଛନ୍। ମାମୁ ଗୋ, ମନ ଭଜୁ ତାରେ, ମନ ଭଜୁ ତାରେ। ହରେ କୃଷ୍ଣ ହରେ ରାମ। ମାମୁ ଗୋ, କାଁ ହେଲା, ଲେସରେ ଯାଉଛ ପିଲା? ମୋରଟା ଲେସରାବା? ମାମୁଁ ଗା, ଦେଖମା କେ କାହାକେ ଲେସରଉଛେ ଯେ। ସତେ କେଁ? ତୁମର ଏଟା ନାଇଁ ଯାଗୋ, ହେଟା ଯିବା। ମନ ଭଜୁ ତାରେ, ମନ ଭଜୁ ତାରେ। ହରେ କୃଷ୍ଣ ହରେ ରାମ। ମନ ଭଜୁ ତାରେ, ମନ ଭଜୁ ତାରେ। ହରେ କୃଷ୍ଣ ହରେ ରାମ। ବଜି ନ ପାରେ ରେ ଆରେ ମୂଢ଼ ମନ, ବାନ୍ଧି ନେବ କାଳ ଯମ। ମନ ଭଜୁ ତାରେ, ମନ ଭଜୁ ତାରେ। ହରେ କୃଷ୍ଣ ହରେ ରାମ। ବକା ଥରେ। ନା ରେ ଗଜା ମଇଁଷିଆ, ଇ ବଟାରେ ଧରତୁ ଯେ ବତରା ପଡ଼ତୁ। ସେ ଗଜା ମଇଁଷିଆ ଆମେ କଦରି ଦେଉଛ, କାଁ ହଉଛ ରେ? ଆଇ ଡବଲ ଖାଇବାକେ ଦେଲେ ଇ ଗାଁ ଲୋକ୍ ଯେ ଭଲ୍ କାମ କରେ, ଜାନଲ? ମାମୁଁ ଗୋ, ନାମ ବ୍ରହ୍ମ, ନାମ ବ୍ରହ୍ମ ମୂଢ଼ ମନ, ନାମ ବ୍ରହ୍ମ ଏକା ସାର, ମୂଢ଼ ମନରେ ରାମ ବ୍ରହ୍ମ ଏକା ସାର। ନାମ ବ୍ରହ୍ମ, ନାମ ବ୍ରହ୍ମ ମୂଢ଼ ମନ, ନାମ ବ୍ରହ୍ମ ଏକା ସାର, ମୂଢ଼ ମନରେ ନାମ ବ୍ରହ୍ମ ଏକା ସାର। ନାମ ବ୍ରହ୍ମ ବନ ହେ ମୂଢ଼ ମନ, ନାଇଁ ଦିଶେ ପ୍ରତିକାର। ମନ ଭଜୁ ତାରେ, ମନ ଭଜୁ ତାରେ। ହରେ କୃଷ୍ଣ ହରେ ରାମ। ମନ ଭଜୁ ତାରେ, ମନ ଭଜୁ ତାରେ। ହରେ କୃଷ୍ଣ ହରେ ରାମ। ତମର ତ ଖବର ନେବି ମୁଇଁ। କାଁ ବଏଲ? ମାମୁଁ ଗୋ। ଓ! ସକାଲ ପାଉ ଟିକେ ପଚରାମି ବୋଲୁଛେ। ହଁ, ହଁ, ହଁ। ଆରୁ ନାଇଁ ଶୁନ ନ ପିଲା, ହଁ। ମୁଇଁ ଯାଉଛେ ନ। ଆର୍ ନାଇଁ ଶୁନ ନ? ହରବରାଲେ ହେବା କେଁ? ଏ ବା, ହରବରା ନାଇଁ, ଧୀରେ ଧୀରେ, ଧୀରେ ଧୀରେ, ଆ ଦେଖ ତ। ଯିବୁ ଆର୍ ଆଇବୁ। ନା ରେ ବାବୁ। ଯିବୁ ଆର୍ ଆଇବୁ ଗୋ। ଭଲା ହୋ ବୁଆ। ଇଟା ପିଲା ପାର୍ଟି ନାଇଁ ସେ ଟୁକେଲ ପାର୍ଟି ରେ ବୁଆ। ଶୋଇ ପଡ଼ବ, ଇଟା ମିକ୍ସଚର ପାର୍ଟି ହେତା ବୋଲେ ପଟ୍ଟା ନାଇଁ। ସେଣେ ମେଣେ ହେଇଯିବା ଖେପାରେ। ଜେନା ଗୋ, କାଁ ହେଲା ଯେ ଇ ଗଲା ଆଲା ବେଲା ପଛାଡ଼େ ଫଟ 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 ହଉଥିସ ଗୋ? ହୋ, ଗଲା ଗଲା ବେଲକେ। ହଏ, ହଏ। ଯେ ଆଇଲେ ବି। ହଁ, ହଁ। ତାକର ନାଁ ଗାଁ କହୁଛନ୍, ଆଗ ପଁ ପଁ। ଏ ଗଜା ବଇସିଆ। ଆଗ ହଁ, ହଁ। ମୁଇଁ ବୁଢ଼ା ବୁଢ଼ୀ ଲୋକ୍, ମତେ ଟିକେ ରେସପେକ୍ଟ ଦେଇକରି କଥା କହବୁ, ଜାନଲୁ ତ? ରେସପେକ୍ଟ ଦଉଛେ ତୋତେ? ହେଲେ ନାଇଁ ହେଲେ ମୋର୍ ସାଙ୍ଗର ଗଛକୁଟ ପରେ ନାଇଁ ନ, ନା ବୋ। କା? ମୋର୍ ସାଙ୍ଗର। ତୋର୍ ସାଙ୍ଗର ନାଇଁ ନ କି ମୋର୍ ସାଙ୍ଗର ନାଇଁ ନ? ମୋର୍ ସାଙ୍ଗର ବି ନାଇଁ ନ। ତୁଇ ତ ଜନମ ନାଇଁ ହେଇଥିବୁ ଯେତେ ଦିନ ବଜଉଛେଁ ଯେ। ସତେ କେଁ? ଜାନଲୁ କି ନି? ଯେ ମାମୁଁ ଗୋ, ଶୁନୁଛ କି ନି? କହ। ବୋଲେ ମୋର୍ ନାଁ କାଁ କହେଲା ଯେ? ହଁ, ହଁ। ଆଏଁ? ହଁ। ବୁଢ଼ା ବୁଢ଼ୀ ଲୋକକେ ଯଦି ନାଁ ପଚରାଛ ବୋଲେ ଧାଗନି ଟୁକେଲ କେ ଛାଡୁଥିବ କା ନାଁ ଗାଁ ପଚରାବାର ଥି? ଇଏ! ଟେଷ୍ଟ ହେସି ଆର୍ ଯାଏସି। ଏ ବୁଆ ହୋ। ନା। ଇଟା ତୁମର ନିୟମ କେଁ? ହଁ। ହେନ୍ତା କେଁ? ହେନ୍ତା ହେଲେ ମୋର୍ ନାଁ ଗା କହିଦେମି। କହିଦେ। ତୁମର ମନ, ଧ୍ୟାନ, ପ୍ରାଣ ସବୁ ଦେଖି ଦେଖି ଶୁଣୁଥ। ଓହୋ! ମାମୁଁ ଗୋ। ଓ, ଓ! ସତ କହେମି ତ? ହଁ, ହଁ, ହଁ। ହାୟ ରେ 18। ଏ ହେ 18। ଆର୍ କହି ଦଉଛେ ନାଁଟା ମୋର। ଧୀରେ ଧୀରେ ଚାଲ୍, ହେତେ ହରବର ନାଇଁ। ଆର୍ ଅନୁ ବୋଲି ମୋର ନାମ, ସେ କୁଲଥୁପାଲି ମୋର ଘର, ଜିଲ୍ଲା ଅଟେ ଗୋ ସୋନପୁର। ଜଣା ପଡ଼ିଗଲା, ସୋନପୁର ଟୁକେଲ ମାନେ ବାରି ହେସନ୍ ଯେ। ଆର୍ ଅନୁ ବୋଲି ମୋର ନାମ, ସେ କୁଲଥୁପାଲି ମୋର ଘର, ଜିଲ୍ଲା ଅଟେ ମା ସୋନପୁର। ମାମୁଁ ଗୋ, ଆରେ 18, ଏ ହେ 18। ଆର୍ କହି ଦଉଛେ ନାଁଟା ମୋର। ଅନୁ ବୋଲି ମୋର ନାମ, କୁଲଥୁପାଲି ମୋର ଘର, ଜିଲ୍ଲା ଅଟେ ଗୋ ସୋନପୁର। ଅନୁ ବୋଲି ମୋର ନାମ, କୁଲଥୁପାଲି ମୋର ଘର, ଜିଲ୍ଲା ଅଟେ ମା ସୋନପୁର। ଏ ଗଜା ବୈଶ୍ୟ, ସୁତ୍ରା ସୁତ୍ରା ତୁମରା ଟଟି ଚିପି ନେମି। ଫିତା ଖୁଜ୍ ଖୁଜ୍ ବୋଲୁଥିସି। ସତେ ବାଣିକେ ନଚଉଛେ ବୋଲୁଥିବା ତାର ମନେ। ମାମୁଁ ଗୋ, ମୋର୍ ନାଁ କାଁ ହେଲା କାଁ ପିଲା? ଏନ୍ତା ନାଁ ମାନେ ହଉଥିଲେ ତ କିଏ ଜାନେ ବୁଆ, ଯାହିଁ ତାହିଁ ହେଇଯାତା। କେନ୍ତା? ହଇରେ 18, ବୁଆ ଗୋ। ବୋଲେ କେନ୍ତା ନାଁ ହେବା ସେ? ଅରିଜିନାଲ ନାଁ କହେବୁ। ଅରିଜିନାଲଟା କହେଲା ଯେ। ହଁ। ନା, ନା, ନାଇଁ ହୁଏ। କାକର ନାଁ କାଁ ପଚରା ବୋଲ ସିନେ। ପହଲା ଦିନକେ ଯାହିଁ ଆଇଛୁ। ହଏ। ଇନର୍ ନାଁ ମୁଇଁ ପଚରାଲି, ହଇରେ 18, ଏଟା ନାଇଁ ପଚରେ। ଆଗୋ, ପାର୍ଟିର ସମସ୍ତେ ଜାନିଛେ ଅନୁ ବୋଲି କରି। ଆର୍ ୟୁଟ୍ୟୁବ ବି ଜାନିଛେ ଅନୁ ବୋଲି କରି। ହଁ। ଆର୍ କେନ୍ତା କରମେ, କେନ୍ ନାଁ କହି ଯାତେ ଗୋ? ଅନୁ ବେଲେ ହେଇଯିବା। କେନ୍ତା? କି ଯେନ୍ କାମ କରି ଆଇଛୁ, ଯେନ୍ କାମ ବାହାରିଛୁ, ସେଥିର୍ ପରିଚୟ ପତ୍ର ଦେଲେ କେନୁ ହେବା? ସତେ କେଁ? ହେନ୍ତା ହେଲେ ତୁମର ସାନ୍ଟାକେ ଧର ପିଲା। ଆର୍ ଧୀରେ ଧୀରେ ଚାଲ। ଘେନ ହେ ପଣ୍ଡିତ ଦୂତି ଜ୍ଞାନ ରସ। ଅନନ୍ତ ପ୍ରେମର ଜ୍ଞାନ। ବୁଝାଇ କହିବି ମୋର ନାମ ଗ୍ରାମ। ଶୁଣ ହେ ସୁଜ୍ଞାନୀ ଜନ। ମାମୁଁ ଗୋ, ସ୍ୱର୍ଣ୍ଣପ୍ରଭା ବୋଲି ନାମ ଅଟେ ମୋର। ମୁଁ ହିନ୍ଦୁଳା ଗ୍ରାମବାସୀ। ଦୂତ ଯେ ପୁଲିଙ୍ଗା ତ୍ରିଲିଙ୍ଗାକୁ ବୁଝେ। ତେଣୁ ମୋର ନାମ ଦୂତୀ। ଶୁନ ତ ପିଲା, କିଏ କାହାର ବଂଶ ନାଁ ନାଇଁ ଧରନ୍ ଗୋ। ହେଲେ କାଁ କରମେ, ସବାରେ ଧରବାକେ ପଡୁଛେ। ନାଇଁ ରେ ଆମର ଗୁରୁଜନ ମାନେ କେନ୍ତା କରି ଜାନବେ? ମୁଇଁ ତ ନା ଧରମି, ମତେ ତ ପାପ ଲାଗବା। ତୁମେ ତୁଳସୀ ପତରଟେ ଚାବେଇ ଦେବାର ଖର୍ସି ପାନି ଛିଟି ହେଇଦବ ଗୋ। ତୁଇ ହେବୁ କି ମୁଇଁ ହେମି? ମତେ ପାପ ଲାଗବା, ତମେ ଟିକେ ଝିଟି ଦେଲେ କାଁ ହେବା? ମାମୁଁ ଗୋ, ଭୈରବ ମକାନ୍ତା ବୁଝ ସାଧୁ ସନ୍ତ, ଭୈରବ ମକାନ୍ତା ବୁଝ ସାଧୁ ସନ୍ତ, ମୋଟେ କୃଷ୍ଣ ସେବିକା। ମାମୁଁ ଗୋ, ମୋର୍ ନାଁ ଗାଁ ହେଲା କାଁ ପିଲା? ବଏଲେ ଶୁନ ତ, ମୋର୍ ନାଁ ଗାଁ ହେଲା ବଏଲେ ମତେ କିଏ ଗୁଟେ ଡାକୁଥିଲା ବୋଲୁଛେ। ଆରୁ କିଏ ସେ ବାବୁ? କେନ୍ ବାବୁ ଗୋ? ଗୋପାପୁର। ନାଇଁ କହନ, ସେ ବାବୁ ମତେ ଆର୍ ରହି ବସି ନାଇଁ ଦେବାନ। ଇ ଅଧରାତି ବି ଡାକସନ୍ କାଁ ଗୋ? ଆଁ? ଦିନର୍ ଦୁଇପହରେ। ରାତ୍ ହେଇଛେ ଯେ 2 ବଜଲାନ। ଦିନର୍ ଦୁଇପହରେ ଲାଲଟେନ୍ ଜାଲିକି ଦେସୁଁ। ଦେଖ, ତମର ଛୁଆ ଦୁଇଟାକେ ମୁଇଁ ଶୋଇ ଦେଇଛେଁ ଶୀତ କାକରେ, ଆର୍ ଡାକସୁଲାକେ ଦୌଡ଼ି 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 ପଲେଇ ଆଇଛେ। ମାମୁଁ ଗୋ, ଏନ୍ତା କବାର୍ କରବାଟା କାଁ ବୋଲୁଛେ? ଆରେ ସଜନୀ, ସଜନୀ ଡାକ। କାନେ ମୋର୍ ବାଜୁଛେ ରେ ମା, କାନେ ମୋର୍ ବାଜୁଛେ। ଇ ଅନ୍ଧାର୍ ରାତି ଦେଖି କରି ବୁଦ୍ଧି ମୋର୍ ହଜୁଛେ ରେ ମା, ବୁଦ୍ଧି ମୋର୍ ହଜୁଛେ। ଇ ମନି ମିଶା କରି ଭାଷା, ଇ ମନି ମିଶା କଲି ଭାଷା, କାନେ ମୋର୍ ଫିଟି ହେଉଛେ। ହାୟ ରେ ମା ଏତ୍କି ରାତି, ସତେ କେ ଡାକୁଛେ ମତେ? ହାୟ ରେ ମା ଏତ୍କି ରାତି, ସତେ କେ ଡାକୁଛେ ମତେ? ହାୟ ରେ ମା ଏତ୍କି ରାତି। କିଏ ରେ? ପୂର୍ଣ୍ଣିମା ବନ୍ଦ କଲା ଆମର। ପୂର୍ଣ୍ଣିମା ବନ୍ଦ କଲା ଆମର। ଗೌଲା କାଟଲା ଖରା। ହଏ, ହଏ। ମହାଦେବ ବାବାକେ ଧାମ ତାବିତେ। ଆଗ ତୁତି। ଜମପଡ଼ିତେ ଧରା। ସତେ କେଁ? ଇଏ ରେ, ପୁର୍ନି ପତ୍ର ପାଞ୍ଚଲ ଆମର। କାହିଁରେ ଖାଲି ଖଇର। ହାୟ ଗା, ହାୟ ଗା, ହାୟ ଗା। ଚିହ୍ନାର ନାଇଁ କି ଜନାର ନାଇଁ। ବାବୁଲୁକେ ବୋଲୁଛୁ ଦିଅର। ହେଟା ତମର ଦିଅର ରାତି ସାରା ପକାସି ଗିଅର। ହେ, ଗୁଲାମର ଭଜା ବସ୍ତା। ହାୟ, ହାୟ। ସରମ ନାଇଁ। ମନେ ଘର ଭୁଲଲାନ। ସତେ କେଁ, ସତେ କେଁ? କାମଲ ମୋର ହାତ ଗୁତି ଯାହି ଗଲାନି ତୋର ଲାଗି କାଁ? ମଖୁରା ବୁଢ଼ା ଜୁଟଲାନ। ମତ ମନୁଷ ନାଇଁ ନା କିନି ଯେ ତୋର ଲାଗି ଜୁଟମି ମୁଇଁ। ମୁଢିଆ ଭିତରେ ଥଉଲ। ହାୟ ଗା, ହାୟ ଗା। ଆଗ ଥର ଗୁପ୍ତ କଥା, ଆଗ ଦୁତି ନାଇଁ କହବ ବଉଲ। କାଁ ହେଲା ଯେ? ହେ। ଗାନା ପୁରକିଟାଲ। ହଁ, ହଁ। ତୋର ହେନେ ଜିଗରା ଇନେ ଖାଲ। କାଁ ହେଲା ଯେ? ଝୁମରା ଲାଗଲା ଘର କେଟା। ଏ ଗଜା ବୈଶ୍ୟା। ଆଗର ରଥ। ଆଗର ରଥ। ହାୟ, ହାୟ। ହେଲେ କହେଲେ, ମୁହଁ ଫୁଲାଥ। ନାଇଁ ଫୁଲାତି, ନାଇଁ ଫୁଲାତି। କାଟି। ସତେ କେଁ? କେନ୍ତା, କେନ୍ତା? ହେଗ ତୁତି, ତମକୁ ଦେଖି ବାବୁଲୁର ଧକ୍ କଲା ରେ ଛାତି। ସତେ କାଁ? ଥୁକି ଦେମି ଆନ୍, ଥୁକମି ଆନ୍। ଝନେ ଗୁଡ଼ାଖୁ ଢୁକ୍ ବୋଇଲେ ଝନେ ଦେଖୁ, ଦେଖୁ, ଦେଖୁ। ଇଟା କାଣା ରେ? କାମରଟି ଆଇଛେ। ରାସ୍ତା ଟିକେ। ହାଁ? କୁଆ ଝନେ ଗୁଡ଼ାଖୁ ଢୁକ୍, ଝନେ ଦେଖୁ ଦେଖୁ ବୋଲୁଛେ, ହାଁ? ଭଲ ତ ଟିକେ ଭଲ ଅଛେ ବୋଲ। ପଲା ଦେଖୁ ଯା ବୋଲୁଛେ।